ତ ମୁଇଁ ରେଡ଼ି ହେଇସାରିଲିନ। ମୁଇଁ ଆସି କେନ୍ତା ଲାଗୁଛେ, କମେଣ୍ଟ କରିକିନା ନିଶ୍ଚୟ ଜଣେଇବେ। ତ ମୁଇଁ ବି ମୋର୍ ସିଷ୍ଟର ମ୍ୟାରେଜ୍ ଘର୍ ଯିବି, ତାର୍ ଲାଗି ଗିଫ୍ଟ ଆଣିଛେଁ। ତ ମୁଇଁ ଆଜି କେନ୍ତି ଲାଗୁଛେଁ? ଯିବାକେ ପଡ଼ବା ହି, ସିଷ୍ଟର ମ୍ୟାରେଜ୍ ଏ, ନାଇଁ ଗଲେ ଖରାପ ଭାବବା, ତାର୍ ଲାଗି ଗିଫ୍ଟ ଆଣିଛେଁ। ତ ଚାଲନ୍, ଆପଣମାନକେ ସେଟା ବି ଦେଖେଇଦେମି। ଆଜି ସକାଲୁ ଏତେ କାମ୍ ଥିଲା, ଫିର୍ ବି ଏତେ ରୋଷେଇ ବାସ କରି କରି ଲାଷ୍ଟକେ ମତେ ରେଡ଼ି ହେଇକିନା ଯିବାର୍ ପଡ଼ଲା। କା'ଯେ କି ନାଇଁ ଗଲେ ବି ନାଇଁ ହୁଏ, ଭଉଣୀର୍ ମ୍ୟାରେଜ୍ ଏ ତ ଆଟେଣ୍ଡ କରବାର୍ ପଡ଼ବା ହି। ତ ମୁଇଁ ଏଟା ସିମ୍ପଲ୍ ବାଲା ଗୁଟେ ସୁଟ୍ ପିନ୍ଧିଛେଁ, ଦେଖିପାରୁଥିବେ, ଗୋଟେ ସୁନ୍ଦର ପିଙ୍କ କଲର୍ ଆଉ ବ୍ଲୁ କଲର୍। ତାର୍ ପରେ ମୁଇଁ ଗିଫ୍ଟ ଧରିକିନା ମୋର୍ ଭଉଣୀ ପାଖେ ଯିବି ଆଉ ଆପଣମାନକେ ଦେଖାବି। ସେନ ଆଜି ପାଣି ଗୁଦା ହେବା, ଆମର୍ ତ କୁଣ୍ଡା ଭରି ନାଇଁ ହୁଏ, ତ ଆପଣମାନକେ ଦେଖାବି ଆମେ କେମିତି ପାଣି ଗୁଦେଇସନ୍, ଦେଖି ପକ। ମୋର୍ ପର୍ସନାଲ୍ ଗିଫ୍ଟ ମୋର୍ ଭଉଣୀ ଲାଗି, ଆଉ ଗୋଟେ ଜରିରେ ଅଛି, ମାନେ ତାର୍ ମେକଅପ୍ ଲାଗି କିଛି। ଏଟା ପୁରା ସାବୁନ କାଣା ମାନେ ସବୁ କିଣି ଦେଇଥିଲି। ତ ତାକେ ଏବେ ମୁଇଁ ଯିବି ଆଉ ଗିଫ୍ଟ ଦେଇଦେବି। ପିନ୍ଧାନି ତ ସରିଗଲା, ଆଉ ଭିଡ଼ିଓ ତ ବନେଇ ନାଇଁ ପାରଲି, କାଏଁ କି ଆଜି ତ ମୁଇଁ ରୋଷେଇ କଲି। ସୋ ଭାବିଥିଲି ପିନ୍ଧାନି ଘର୍ ଯିବି, ସବୁ ଭିଡ଼ିଓ ମାନେ ଦେଖାଇ ଗଲି ଆପଣମାନକେ, ତ ଦେଖେଇ ନାଇଁ ପାରଲି। ରୋଷେଇରେ ବେଶୀ ବିଜି ରହିଥିଲି। ରୋଷେଇ ସରିଲା ପରେ ଏଇଟା ମୁଇଁ ରେଡ଼ି ରୁଡ଼ା ହେଇକରି ଗିଫ୍ଟ ଧରିକରି ଏବେ ମୁଇଁ ମୋର୍ ଭଉଣୀ ପାଖେ ଯାଉଛେଁ। ସୋ ବାଏ। ଭିଡ଼ିଓ ଯଦି ଭଲ୍ ଲାଗଲା, ଗୋଟେ ଲାଇକ୍, ସେୟାର, କମେଣ୍ଟ। ଗାଧେଇ ଗୁଧା ସାରଲାନ। ଏଟା ମୋର୍ ଭାଉଜ ବୁହିଛନ୍, ଆଉ ମୋର୍ କାକି ଧରିକିନା ଆଣୁଛନ୍ ମୋର୍ ଭଉଣୀକେ। ଆଉ ଇନ ଦେଖି ପାରୁଥିବେ ତିନିଟା ଗଡୁ ଆଉ ମହୁଲ ଡାଲ୍, ସେନ ସାତ୍ ଥର କିନ୍ଦ୍ରେଇବେ। କିନ୍ଦ୍ରେଇ ସାରଲା ପରେ ଘରକେ ନେବେ। କୁଣ୍ଡା ଭରି କଲେ ଯେନ୍ତି କରାହେସି, ହେନ୍ତା ହିଁ କରାଯାଏସି। ହେଲେ ଆମର୍ଟା ଯେନ୍ ଦିନ ପିନ୍ଧାନି ଥିସି, ସେଦିନ ହିଁ ଏନ୍ତି କରସନ୍। ତାର୍ ଆଗରୁ କୁଣ୍ଡା ଭରି ଆମର୍ ନେଇ କରନ୍। ଦେଖିପାରୁଥିବେ। ତାର୍ ପରେ ଏଟା କୋଟେନ୍ ଶାଲ୍‌କେ ନେଇକରି ଆସ୍ଲେନ। ଆଉ କୋଟେନ୍ ଶାଲ୍‌ରେ ବି ସେନ୍ତି ସାତ୍ ଥର କିନ୍ଦ୍ରେଇବେ। ଇନ ରଖା ହେଇଛେ ଦୀପ୍ ଆଉ କଳସ୍। ଦେଖିପାରୁଥିବେ, ସେନ ବି ସାତ୍ ଥର କିନ୍ଦ୍ରା ହଉଛେ। ସାତ୍ ଥର କିନ୍ଦ୍ରେଇ ସାରଲା ପରେ କାଣା କରବେ ଆପଣମାନେ ଦେଖନ୍। ତାର୍ ପରେ ତିନିଟା ପିଠା ଆଉ ତାର୍ ଉପରେ କାଣ ଖୋଜ୍ବେ, କାଣ ବେଲେ ଗୁଟେ ସର, ସେମ୍ ଟାଇପ୍‌ର। ତାର୍ ପରେ ଗୀତ ଗାଇବେ। ଗୀତ ସରଲା ପରେ ଜଣେ ଜଣେ କରି ବନ୍ଧେଇବେ। ଦେଖନ୍, ଏଟା ମୋର୍ କାକି ବନ୍ଧଉଛନ୍ ପିଠା। ତିନିଟା ପିଠା ଅଛେ, ତିନିଟା ପିଠାରେ ଖୁଚି କରି ସେ ସରକେ ରଖିଛନ୍, ଯେନ୍ଟା କାଣ କହେସନ୍, ସେଟା ପୁଅ ଘରୁ ଆସିଥିସି। ତାର୍ ପରେ ସେମାନକେ ଆମେ କନ୍ୟା ଛାଡ଼ିଗଲା ଦିନ ରିଟର୍ନ କରିଦେସୁ। ଦେଖନ୍, ଏଟା ଚାଉଲ୍, ହଲ୍ଦି ଆଉ କୋଟେନ୍ ସାରେ ଏଟା ରଖା ହେଇଛେ, ଦୀପ୍ ଆଉ ଗୁଟେ ଗଡୁରେ ଚାଉଲ୍ ଭରିକିନା। ତ ଏଟା ଜଣେ ଜଣେ କରି ବନ୍ଧେଇବେ, ବନ୍ଧେଇ ସାରଲା ପରେ ଯାଇକି ତାକେ ଉଠେଇବେ। ଦେଖନ୍, ବହୁତ ଗୁଲଗୁଲା ଲାଗୁଥିଲା, କାଏଁଯେ କି ମୋର୍ ଭଉଣୀ ବେଶୀ କାନ୍ଦୁଥିଲା। ହେଲେ କାଁ କରବ, ଝିଅ ଜନମ ତ ପର ଘରକୁ। ଭିଡ଼ିଓ ଯଦି ଭଲ୍ ଲାଗଲା, ଗୁଟେ ଲାଇକ୍, ସେୟାର, କମେଣ୍ଟ କରିକିନା ନିଶ୍ଚୟ ଜଣେଇବେ।